ହାଏ, ଆଜ୍ ଏତ୍କି କାମ୍, ଏତ୍କି କାମ୍, କାମ୍ କରବାରେ ମୁଇଁ ପାସରି ଯାଇଥିନି ଯେ ମୁଇଁ ଲିପଷ୍ଟିକ୍ ପାଉଡର ଟିକେ ବି ମୋର୍ ମୁହେଁ ନାଇଁ ମାଖବାର୍ ଥିଲା। ଲିପଷ୍ଟିକ୍ ପାଉଡର ଟିକେ ନାଇଁ ଘସ୍ମି ବେଲେ ମୁଇଁ କେନ୍ତା କରି ବନେଇ ଦିସ୍ମି ଭିଡିଓ ଥି? ସେଟା ବି ରିଅଲ୍ ଥି ତ ଯାହା ଦିଶୁଛେଁ ଦିଶୁଛେଁ, ସେଟା ତ କଥା କହେଲେ କଲିଆ ଜାନିଛ କି ନି? ତ ଜୁହାର୍, ଜୟ ମା ସମଲେଇ। ହାଏ, ଆଜ୍ କବାର୍ କବାର୍ରେ ମୁଇଁ ଆପଣମାନଙ୍କୁ ୱେଲକମ୍ କହେବାଟା ବି ପାସରି ଯାଇଥିଲି। ତ ଫେର୍ ଥରେ କହିଦେଉଛେଁ, ଜୁହାର୍, ଜୟ ମା ସମଲେଇ। ଖରାପ୍ ନାଇଁ ଭାବବ ନା, ମୁଇଁ ଇଟା ରନ୍ଧା ଘରକେ ଆସି କରିକିନି କଥା କଥାରେ ଇଟା ବି ମୁଇଁ ପାସରି ଯାଇଛେଁ ଯେ ମୁଇଁ ଖୁଜୁଛେଁ କାଣା, ଖୁଜୁଛେଁ କାଣା, ମତେ ସୋର୍ ହିଁ ନାଇଁ ଆସବାର୍। ଭାତ୍, ଦାଏଲ୍, ପାତଲ୍ ଘଣ୍ଟା ତ ମୁଇଁ ଝପାଲି, ବାକି ଆର୍ ଗୁଟେ କାଣା ସୋର୍ କରୁଥିନି, ଆର୍ ଗୁଟେ କାଣା ସୋର୍ କରୁଥିନି, ଏନ୍ତା କାଣା ସୋର୍ କରୁଥିନି। ହେ, ଥେଇଦିଅ, ବାଦ୍ ମେ ସୋର୍ ଆସ୍ଲା, ଛୁଆ ସାଲ୍କେ ଗଲା ପଛେ। ଇସ୍, ମୁଇଁ ତ ଆଲୁ ଦୁଇଟା ସିଝାବାର୍ ଲାଗି ସୋର୍ କରୁଥିନି। ପାତଲ୍ ଘଣ୍ଟା ଦାଏଲ୍ ଥି କିନି ଆଲୁ ଦୁଇଟା ବି ଚାଁଛି କରି ପକେଇଦେମି ବେଲେ କିନି ମସ୍ତ ଆଲୁ ଚିଟକା ସାଙ୍ଗେ ପାତଲ୍ ଘଣ୍ଟା ଦେଇକରି ଯେନ୍ ଦାଏଲ୍ଟା ନାଇଁ କେଁ ସୁରପୁଟି ଦେମି ଦୁଇ ଚାର୍ ଗରସା ବଇନି। ତ ଗୁଟେ ଯେନ୍ ଦେଖାନି ଟିକେ ଆଗ୍ରୁ, ଆପଣମାନେ ଇଟା ଭାବୁଛନ୍, ହେଟା କିନି କୁରେନ୍ କହେସନ୍। ଯେନ୍ତିକି କି ଆଗର୍ ଲୋକମାନେ ଚାଛୁଥିଲେ ଆର୍ ଏବର୍ ଲୋକ୍ ଆମେ ଏଡଭାନ୍ସ କିନି, ହେଥିର୍ ଲାଗି କିନି ଇଟା ପରେ ଆଲୁ ଚଁଛାରେ ଚାଛସୁଁ। ତ ଆଲୁ ଚଁଛାରେ କିନି ମୁଇଁ ଚରକ ଚରକ ଚାଛି ଦେନି ତିନ୍ ଚାର୍ଟା ଆଲୁ। ତିନ୍ ଚାର୍ଟା ନେବ, ତିନ୍ଟା ହିଁ ଆଲୁ ଏ, ଚାର୍ଟା କେନ୍ଥିର୍ ଲାଗି କହୁଛେଁ, କାରଣ ଆମେ ଟିକେ ବଢ଼େଇ ଚଢ଼େଇ କରି କହେବାର୍ ଟିକେ ଆମର୍ ଅଭ୍ୟାସ୍ ଥିସି କିନି, ହେଥିର୍ ଲାଗି। ଲୋକର୍ ନଜରରେ କିନି ମୁଇଁ କେତେ ଟଙ୍କା କମାସି ଜାନୁଛ? ମାନେ କଥା କହେଲେ କଲିଆ ବୋ, କାଣା କେ କହେମି ଆର୍ ନାଇଁ କହେନା, ଛାଡ଼। ଆଜ୍ କିନି ମୁଇଁ ସବୁ ସର୍ଟସ୍ ଭିଡିଓ ମାନେ ଏଡିଟ୍ କରୁଛେଁ, ତ ହେଥିର୍ ଲାଗି ମତେ ଆଜ୍ ଟାଇମ୍ ହିଁ ନାଇଁ ହେବାର୍ ଯେ ମୁଇଁ ଟିକେ କୁରି ରାପି ହେତି କି ଟିକେ ସିନ୍ଦୁର ଟିକା ଲଗାତି। ଏବେ ଜଷ୍ଟ କିନି ଭିଡିଓ କରବାର୍ ଅଛି ବେଲେ ଟିକେ ଭଲ୍ ବି ତ ଦିଶୁଥିବାର୍ ଅଛି। ତ ହେଥିର୍ ଲାଗି କିନି ମୁଇଁ ଏବେ ଜଷ୍ଟ ଇଟା ଟିକେ ଲିପା ପୋତି କନି, ତାରପରେ ଭାତ୍ ଦାଏଲ୍ ଟିକେ ବସେଇ ଦେସି, ଫିର୍ ଏଡିଟ୍ କରି ବସ୍ମି। ଆର୍ ଭାତ୍ ଦାଏଲ୍ରୁ ସହଜ୍ ମତେ କାମ୍ ଥିଲା ଦିନେ କିଛି ବି ନାଇଁ ଲାଗେ। ଭାତ୍ ଦାଏଲ୍ ହେଇ ସାରଲା ପରେ କିନି, ମୁଇଁ ସବ୍ ପହଲା ଏଡିଟ୍ ସବୁ ସାରସି, ତାରପରେ ଯାଇକରି ମୁଇଁ କପଡ଼ା ଲତା ଟିକେ ଚହତିମି ଆର୍ ମସ୍ତ ଗୁଟେ ରେସିପି ଆପଣମାନଙ୍କ ସାଙ୍ଗେ ସେୟାର କରମି। ତ ୱେଟ୍ ଆଣ୍ଡ ୱାଚ୍। କ୍ୟା କରବ, ଯେବେ ପୁରା ଫୁଲ୍ ସର୍ଟସ୍ ପୁରା ଏଡିଟ୍ କରବାର୍ ଥିସି କିନି ପୁରା ଏନ୍ତା ଲାଗ୍ସି। ଲଙ୍ଗ୍ ଭିଡିଓ ହେତେ ଟାଇମ୍ ଟେକିଂ ନାଇଁ ସେ, ସର୍ଟସ୍ ଭିଡିଓ ବହୁତ ଟାଇମ୍ ଟେକିଂ ଆଏ, ବହୁତ ଟାଇମ୍ ନେସି। ବହୁତ ଲଙ୍ଗ୍ ଭିଡିଓକେ ସର୍ଟସ୍ କରବାର୍ ଲାଗି ବହୁତ ମୁସ୍କିଲ୍। ଆର୍ ଭଏସ୍ ଓଭର୍ 1 ମିନିଟ୍ ଭିତରେ କେତେ କହିପାରବ ସେ ହିସାବରେ ଫେର୍। ଆର୍ ଯେନ୍ ମାନେ ବି ନ୍ୟୁ ୟୁଟ୍ୟୁବର୍ ଅଛନ୍, ସେମାନକେ ମୁଇଁ ଗୁଟେ ଜିନିଷଟା ବତାମି ଯେ ତମେ କିନି ପହଲା ସର୍ଟସ୍ରୁ ହିଁ ଟ୍ରାଏ କର। ଆଜକା ଡେଟ୍ରେ ସର୍ଟସ୍ ବହୁତ ଭଲ୍ ଭ୍ୟୁଜ୍ ହଉଛେ। ମୋର୍ ଇନଷ୍ଟାରେ କିନି ମୁଇଁ ତରସି ଯାଏ 1000 ଭ୍ୟୁ ଦେଖବାର୍ ଲାଗି, ଲେକିନ୍ ଯେବେରୁ ମୁଇଁ ସର୍ଟସ୍ ଅପଲୋଡ୍ କରୁଛେଁ କିନି, ମାନେ ଭ୍ଲଗିଂ, ସର୍ଟସ୍ ଭ୍ଲଗିଂ, ତ ସେବେରୁ ଆରାମସେ 1000 ଭ୍ୟୁ ପଲେଇ ଯାଉଛେ, ତ ମତେ ବହୁତ ଭଲ୍ ଲାଗୁଛେ। ତ मेहनत करना पड़ेगा। ଆକ୍ଚୁଆଲି ବହୁତ ମେହନତ ବୋଲିକରି ମୁଇଁ ହେତେ ବର୍ଷ ହେଲା ସର୍ଟସ୍ ଭିଡିଓ ନାଇଁ ବନଉଥିଲି। ଇଟା ମୁଇଁ ବ୍ଲୁଟୁଥ୍ ହେଥିର୍ ଲାଗି ଲଗେଇଛେଁ ଯେ ଭଏସ୍ ଓଭର୍ ଦେବାର୍ ଲାଗି, ଏଡିଟ୍ କରବାର୍ ଲାଗି ଟିକେ ସୁବିଧା ହେସି, ହେଥିର୍ ଲାଗି। ତ ଚଷମା ବି ଦେଖୁଛ କିନି। ଏବେକା ଡେଟ୍ରେ ସର୍ଟସ୍ ଜରୁରୀ। ମୋର୍ ଫେସବୁକ୍ ଆଇଡି ଯଦି ଫଲୋ ନା କରବା, ଯାଇକରି ତ୍ରିଦେବ କି ଦୁନିଆ ସର୍ଚ୍ଚ କରବେ ଆଉ ଟିକେ ଫଲୋ କରବେ ପ୍ଲିଜ୍। 150 ହିଁ ସବସ୍କ୍ରାଇବର ମାନେ ଫଲୋଅର୍ସ ଅଛନ୍, କେତେ ଦୁଃଖର କଥା ନି? ମାନେ ମୋର୍ ଏତ୍କି 50,000 ପାଖାପାଖି ମୋର୍ ୟୁଟ୍ୟୁବରେ ସବସ୍କ୍ରାଇବର ଅଛନ୍, ମାତ୍ର ସେ ଭିତରୁ ମତେ ଯଦି 150ଟା ଲୋକ୍ ଯଦି ୟୁଟ୍ୟୁବରେ ଫଲୋ କରଛନ୍, ଫେସବୁକ୍ରେ ଫଲୋ କରଛନ୍, ତ କେତେ ଲାଜର କଥା କହନୁ? ଆପଣମାନଙ୍କୁ ଖରାପ ନାଇଁ ଲାଗବାର୍? କରିଦିଅନ୍ ହେ, ତ୍ରିଦେବ କି ଦୁନିଆ ସର୍ଚ୍ଚ ମାରିକରି ଫଲୋ ଗୁଟେ କରବାଥି କାଣା ଅଛି? ବେଶୀ ନି, 5000 ବାକି କରିଦେଲେ ହେଇଯିବା। ତ ବାଏ। ଜାନବା ଲାଗି ତ ଚାହୁଁଥିବ ଏଖା କେତେ ଟଙ୍କା କମାସି ବୋଲି କରି ନି କେଁ? ତ କହି ହେଲେ ଦେସି, କାଏଁ ଯେ ହେଲେ ସୋର୍ କରି କରି ଫେର୍ ମନ୍ ଦୁଃଖ କରୁଥିବ ନି କେଁ? ଲୋକର୍ ନଜରରେ କିନି ମୁଇଁ ମାସ୍କ 30,000 ଟଙ୍କା କମାସି। ଆମର୍ ଫ୍ୟାମିଲି ମେମ୍ବର ମାନକର୍ ନଜରରେ କିନି ପାଖାପାଖି 20-25 ହଜାର ତ କମଉଥିମି। ଆର୍ ବାହାରର୍ ଆଉଟ୍ ସାଇଡ୍ର ଲୋକ୍ ମାନେ କିନି 50,000ରୁ ଲାଖେ ତ କମଉଥିବେ ଏଖା ଭାବୁଥିବେ। ଲେକିନ୍ ଘର୍ କାଏଁ ଯେ ନି ବନାବାର୍ ବୋଲି ତ ଭାବୁଥିବେ, ହାଁ, ସେଟା ଗୁଟେ କଥା ଗଲା। ଏବେ କିନି ଆମେ ଦୁଇ ମେହେଜି ମନୁଷ୍ ଯେତେବେଲେ କମେଇ ବସୁଛୁଁ, ସଭେର୍ ନଜର୍ କିନି ଆମର୍ ଉପରେ ହିଁ ଅଛେ। ଇ ଘରେ କିନି ବସ୍ ଖାଲି ପଏସାରେ ଖାଉଛନ୍, ପଏସାରେ ଚାହା ତପଉଛନ୍, ପଏସାରେ ପିଉଛନ୍, ପଏସାରେ ଗାଧୁଛନ୍, ପଏସାରେ ଶୁଉଛନ୍, ପଏସାକେ ଖାଉଛନ୍, ମାନେ ଇ ସବୁ ଜିନିଷ୍ ଭାବୁଛନ୍। ପିଲେ, ହେତ୍କି ତଲେ ଥ ନା, ଆର୍ ଅତି ଉପରକେ ନାଇଁ ଯ। ମୁଇଁ ମାସ୍କ କିନି ଟଙ୍କା 5000 କମାସି ବେଶୀ ସେ ବେଶୀ, ହେଁ। ଆର୍ ଇ କଥାଟା ଯଦି ମୁଇଁ କହେମି ବେଲେ, ହେଁ, ଠକୁଛେ, ମାଗି ନି ଆସବେ ବୋଲି କରି ବୋଲି ତ କହେବ ଏଖା, ମୁଇଁ ଜାନିଛେଁ, ହେଟା ସତ୍ କଥା ଏ। ମାଗି ଆସ୍ଲେ ମୁଇଁ ନାଇଁ ବୋଲିକରି କହି ନି ପାରେ, ହେଥିର୍ ଲାଗି ମୁଇଁ ଆଗ୍ରୁ ହିଁ କହିଦେସି ଯେ ମୋର୍ ପାଖେ ପଇସା ନାଇଁ, ଆର୍ ମୁଇଁ ପଇସା ହିଁ ନି କମାହେ, ମୁଇଁ ପୁରା ଦୁଖୀ ଦରିଦ୍ର ଗୁଲଗୁଲା ମାନେ ହିନସ୍ତେନ୍ ଲୋକଟେ ବୋଲିକରି। ତ କାହାର୍ ମୁହଁ ଆଗେ ତ ମନା କରି ନାଇଁ ପାରେ, ତ ହେଥିର୍ ଲାଗି। ତ ଆମର୍ ରିଲେଟିଭ୍ ମାନେ ଭାବସନ୍ ଯେ ପଇସା ତ ଏତ୍କି କମଉଥିବା, ଏତ୍କି କମଉଥିବା, ଏତ୍କି କମଉଥିବା, ମାତ୍ର ଚୁଖି ଏକ ନମ୍ବରର ହେଇଯାଇଛେ, ମାନେ କଞ୍ଜୁସ୍ ମକ୍ଷୀ ଚୁସ୍ ମଛି ଗୁଟେ ଯଦି ଚାହାରେ ପଡ଼ିଥିବା ବେଟିକର୍ ସେଟାକେ ଚୁଚରି କରି ଫିକିଦେବା। ଆର୍ ଯଦି ହେବା ବେଲେ ଗିଲି ବି ଦେବା, ହେଇ ପ୍ରକାରର କଞ୍ଜୁସ୍ ବୋଲି ଭାବୁଥିବେ ମତେ। ଲେକିନ୍ କାଁ କରବ ପିଲେ, ଗରିବୀ ସବକେ ହଜମ୍ ନାଇଁ ହୁଏ, ଆର୍ ମତେ ବି ହଜମ୍ ନାଇଁ ହଉଛେ। ହେ, ଯେତେବେଲେ ଆମେ ମା ଘରେ ଥିସୁଁ କିନି, ଆମର୍ ମା ବୁଆ ମାନେ କିନି ଆମକେ ଶିଖେଇଥିସନ୍ ଯେ ନନୀ ରେ, ତୁଇ ଯେତେବେଲେ ତୋର୍ ଶାଶ୍ ଘରକେ ଗଲେ ଏନ୍ତା କର୍ ଚଲବୁ, ହେନ୍ତା କର୍ ଚଲବୁ, ଏନ୍ତା କର୍ ଜିଇଁବୁ, ହେନ୍ତା କର୍ ଖାଏବୁ, ହେନ୍ତା କର୍ କଥା କହେବୁ। ତୋର୍ ହାତେ ଅଛେ ଆମର୍ ଇଜ୍ଜତ୍, ଯଦି ଟିକେ ଉଞ୍ଚ୍ ନିଚ୍ ହେଇଗଲା, ଇଜ୍ଜତ୍ଟା ଆମର୍ ଫିସଲି କର୍ ଖାଇକି ତଲେ ପଡ଼ିଯିବା। ମାନେ ଯେତେବେଲେ କିନି ସମ୍ପତ୍ତି ଦେବାର୍, ଭାଗ୍ ଦେବାର୍ ଆରୁ ଫ୍ରିଡମ୍ ଦେବାର୍ ଟାଇମ୍ ଆଏସି, ପାଠ୍ ପଢ଼ାବାର୍ ବି ଟାଇମ୍ ଆଏସି, ସେତେବେଲେ କିନି ଇଟା ସବକର୍ ବୁଆ ମାର୍ କଥା ଏ, ହେଲା। ତ ସବକର୍ ବୁଆ ମାର୍ କଥା ଏ, ସେତେବେଲକେ କିନି ସେ ବୁଆ ମା ମାନେ କିନି ସବୁ ଜିନିଷ୍ ମାନେ ସମ୍ପତ୍ତି ପିଲାର୍ ନାତି, ଘର୍ ପିଲାର୍ ନାତି, ଜିମ୍ମେଦାରୀ କାଁ କାଁ ଯେ ପିଲାମାନକେ ନାଇଁ ଦିଆଯାଏ, ସେ ଇଜ୍ଜତର ଜିମ୍ମେଦାରୀ ଗୁଟେ କିନି କେନ୍ଥିର୍ ଲାଗି ଆମର୍ ମୁଡ଼ରେ ଠିଆ କରିଦେଇଥିସନ୍ ଯେ କେଜାନି। ପଢ଼ାଲା ବେଲେ ବି ହଁ, ଇଜ୍ଜତ୍ ଯିବା, ବାହାରେ ପଢ଼ଲେ, ଇଟା ହେବା, ହେଟା ହେବା, କେତେ କଥା ହେବା। ମାନେ ଇଜ୍ଜତ୍ କେନ୍ ଦୁକାନେ ମିଲସି ଯେ ମୁଇଁ କିନି ହେଇଟା ଭାବେ ଯେ ଟୁକିଲ୍ ବେଲେ ଇଜ୍ଜତ୍ ଜିନିଷଟା କେନ୍ ଦୁକାନେ ମିଲୁଥିବା? ଦୁକାନେ ଯଦି ମିଲୁଛେ ବେଲେ ମୁଇଁ ଦୁରା ଘିନି ଆନତି। ମାନେ ମୋର୍ ମା ତ ପ୍ରାୟ ହିଁ କହେ ଏ କଥାଟା। ହଁ, ଟିଉସନ୍ ଯିବୁ ଧାଙ୍ଗରି ଟୁକିଲ୍, ହଁ, ସ୍କୁଲ୍ ଯିବୁ ଧାଙ୍ଗରି ଟୁକିଲ୍, ହଁ, କଲେଜ୍ ପଢ଼ବୁ ଧାଙ୍ଗରି ଟୁକିଲ୍, ହଁ, ଇ ଦୁକାନ୍ ଯିବୁ ଧାଙ୍ଗରି ଟୁକିଲ୍, ହଁ, ଝାଡ଼ା ଯିବୁ ଧାଙ୍ଗରି ଟୁକିଲ୍, ଗାଧେଇ ଯାଉଛୁ ଘଣ୍ଟା ଘଣ୍ଟା ଧାଙ୍ଗରି ଟୁକିଲ୍। ମାନେ ଧାଙ୍ଗରି ଟୁକିଲ୍ କାଣା ହେ, ମୁଇଁ ହେଟା ବୁଝି ନାଇଁ ପାରବାର୍। ଆର୍ ଇ କଥାଟା ସିରିୟସଲି ଇଟା ସତ୍ କଥା ଏ। ମୋର୍ ମା ବି ଇ ଭିଡିଓଟା ଦେଖୁଥିବା ଆର୍ ମୁଇଁ କାହାର୍ ପଛଆଡ଼େ କହେବାର୍ ଲାଗି ସଖ୍ ନାଇଁ ରଖେ। ଇ ଯେନ୍ ଆଏଜ୍ କଥାଟା ନାଇଁ ବାହାରୁଛେ କାଏଁ, ଇ କଥାଟା କିନି ଆଏଜ୍ ମୁଇଁ ଇନଷ୍ଟାଗ୍ରାମରେ ଗୁଟେ ପୋଷ୍ଟ ଦେଖିନି ଯେ ଟୁକିଲ୍ ମନକର୍ କର୍ତ୍ତବ୍ୟ ତ ସବୁ ଜାଗାରେ ଥିସି, ହକ୍ ତ କେନ ବି ନାଇଁ ଥାଏ ବୋଲିକରି। ତ ଇଟା ସତ୍ କଥା ଏ। ଆରୁ ଆମର୍ କିନି ସବୁ ଜାଗାରେ କର୍ତ୍ତବ୍ୟ ଥିସି। ବୁଆ ମା ମାନେ କିନି ଆମେ ଯେତେବେଲେ 10-12 ବର୍ଷ ହେଇଯାଏସି କିନି, ଯେତେବେଲେ ମ୍ୟାଚିଓର ହେଇଯାଏସୁଁ, ସେତେବେଲେ ଏତେ ବଡ଼ ଜିମ୍ମେଦାରୀ, ମାନେ ଇଜ୍ଜତ୍, ଆମର୍ ଇଜ୍ଜତ୍କେ ତୁଇ ହାତେ ଧରିକରି ଚାଲୁଛୁ, ଯଦି କେନ୍ଠାଡ଼େ ଟିକେ ଝୁଟଲେ ହେବୁ ବେଲେ ଆମର୍ ଇଜ୍ଜତ୍ ଭଟ୍ କରି ତଲେ ପଡ଼ିଯିବା ବୋଲିକରି। ଇ ଯେନ୍ ଇଜ୍ଜତ୍ ବଲବା ଜିନିଷଟା ମୁଡ଼୍ ଉପରେ ଯେନ୍ ଟେଙ୍ଗରି ନାଇଁ ଦେସନ୍ କେ, ମାନେ ସେତେବେଲକେ ଟୁକିଲର୍ ମାନେ ଜିନା ହାରାମ୍ ହେଇଯାଏସି। ଆର୍ ମାନେ ସେ ଟୁକିଲଟା ଜିଁ ହିଁ ନାଇଁ ପାରେ, ମାନେ ନିଶ୍ୱାସ ବି ଘୁଟ୍ ଘୁଟ୍ କରି ଲେତା ହେ ନାଇଁ କି, ହେନ୍ତା ଟାଇପ୍ର ହେଇଯାଏସି। ମାନେ ନିଶ୍ୱାସଟା ବି ନାଇଁ ଆସେ ସେତେବେଲକେ, ଏନ୍ତା ଲାଗ୍ସି କିନି, ମାନେ ମୁଇଁ ଇ ୟଙ୍ଗ ହେଇକରି କିନି ମାନେ କାଣା ଭୁଲ୍ କରିଦେନି କେଁ ବାଗି ଲାଗ୍ସି, ଜାନୁଛ? ମାନେ ଇଥିକେ ନାଇଁ ଯା, ହେଥିକେ ନାଇଁ ଯା, ଇଟା ନାଇଁ କର୍, ହେଟା ନାଇଁ କର୍, ହେଟାର୍ ସଙ୍ଗେ ଯେ କଥା ହେଲୁ, ହେଟାର୍ ସଙ୍ଗେ ଯେ ହସ୍ଲୁ, ମାନେ ଇ ଦୁନିଆର କଥା ଯାଣା ବି କରବା, ଯାହିକେ ଯିବା, ତୋର୍ ଶଶୁର୍ ଘରକେ ଗଲେ ତୋର୍ ଘଏତା ସଙ୍ଗେ ଯିବୁ, ସେଟା ଫେର୍ ଗୁଟେ ସପନ୍ ଦେଖେଇଦେବେ ଯେ କିନି ତୁଇ ଏନ୍ତା ଘରକେ ଗୁଟେ ଯିବୁ, ହେନ୍ତା ଘରକେ ଗୁଟେ ଯିବୁ, ତୋର୍ ମୁନୁଷ୍ ଏନ୍ତା ଥିବା, ହେନ୍ତା ଥିବା, ହେନ୍ତା ଥିବା, ସେନ୍ତା ଥିବା, ଇନକେ ବୁଲେଇ ନେବା, ହେନକେ ବୁଲେଇ ନେବା, ଯାହା କରବା ଯେ ତୋର୍ ଶଶୁର୍ ଘରଥି କରବୁ। ତାର୍ ପରେ ତମେ ସପନ୍ ଦେଖି ଦେଖି କରି, ହଁ, ମୋର୍ ଘଏତା ସାଙ୍ଗେ ସବୁ ଜିନିଷଟା କର୍ମି ବୋଲି ସପନ୍ ତ ଏତେ ଲମ୍ବା ଚଉଡ଼ା ଦେଖି ପକେଇଥିବ, ଲାଷ୍ଟକେ ତମେ ନେଇକେଁ ଯାଇକରି ତମର୍ ଶାଶ୍ ଘରଥି ହାଜର୍ ହେବ। ତାପରେ ଶାଶ୍ ଘରକେ ଗଲା ପରେ ଏକ୍ସଟ୍ରା ଜିମ୍ମେଦାରୀ ଏନ୍ତା ବତ୍ରେ କିନି, ମାନେ ବୁଆ ମା ଘରଥି ଇଟା ତ ତମର୍ ହକ୍ ଛାଡ଼ିଦେଲ, କିଛି ନାଇଁ ନା। ତମର୍ ବୁଆ ମା ଘରଥି ତମେ ଖଟି ଆସ୍ଲ ବେଲେ ସେନର୍ କିଛି ଥି ତମର୍ ଆର୍ ଅଧିକାର୍ ନାଇଁ ନା, ସେନ କେନ୍ ମିଟିଂରେ ବି କହେବାର୍ ପଦେ ତମର୍ ଅଧିକାର୍ ନାଇଁ ନା, ତମର୍ ଅଧିକାର୍ ସେନ ସାଇଡ଼୍ ଦେଇକରି ପଲେଇ ଆସ୍ଲ। ତାପରେ ବୁଆ ମା ଘରନୁ ଶାଶ୍ ଶଶୁର୍କେ ଆସ୍ଲ, ଶାଶ୍ ଶଶୁର୍ ଘରକେ ଯେତେବେଲେ ଆସ୍ବ କିନି, ପହେଲା ଦିନ ହିଁ ତମର୍ ଶାଶ୍ ତମକେ ଗନେଇ ଦେବା ଯେ ଲୋକକେ ଭଲସେ କଥା କହେବୁ, ଲୋକକେ ଏନ୍ତା କର୍ ଚଲବୁ, ହେନ୍ତା କର୍ ଚଲବୁ। ସେଟା ଗୁଟେ ଏକ୍ସଟ୍ରା କେଚ୍ କେଚ୍ ରେ ବୁଆ ହେ, ଟୁକିଲ୍ ଜନମ୍ ପର୍ ଘରକେ କାଏଁ ଲାଭ୍ ରେ ବୁଆ, ଇ ଧରମ୍ ପଟ୍ ନାଇଁ କାଁ? ତ ସେଟା ଗୁଟେ କଥା। ଆରୁ ସେତେବେଲକେ କିନି ତମେ ଯେତେ ସପନ୍ ଦେଖିଥିବ କିନି, ପହେଲା ତ ଆସୁନ୍ ଧା ଗୁଟେ ଛୁଆ ଜନମ୍ କରିଦେ, ଆମେ ଖେଲାମୁ, ଆମେ ବୋର୍ ହେଇଯାଉଛୁ। ଆରେ ୟାର୍, କାଞ୍ଚି କୁଡ଼ି ଆନ, ଆମେ ମିଶିକରି ଖେଲମା ଶାଶ୍ ବହ ଦୁଇଟା। ଇ କଥାଟା କାଏଁ ଯେ ବହ ମାନେ କହନ୍। ଆର୍ ଯେତେବେଲେ ଛୁଆଟେ ହେଇଯିବା, ତୋର୍ ଛୁଆ ମା ତୁଇ ଜାନ୍, ଆମେ ନାଇଁ ଜାନୁ, ତୋର୍ ଜିମ୍ମେଦାରୀ ଏ। ମାନେ ଫେର୍ ଏକ୍ସଟ୍ରା ଗୁଟେ ଜିମ୍ମେଦାରୀ। ସେଥି ଫେର୍ ଗୁଟେ ନିଜର୍ ପିଲା ବି ଯେନ୍ଟା କି ନିଜେ ସକଲି ନାଇଁ ପାରୁଥିବେ, ସେ ପିଲାକେ ବି ବହର୍ ହାତେ ଧରେଇଦେବେ, ତୁଇ ସକଲ ନା ପିଲାକେ ସକଲ। ଆମେ ଆର୍ ନି ପାରୁ ନା, ମାନେ ପାର୍ ହେଇଗନୁ ସେ କର୍ତ୍ତବ୍ୟରୁ। ଫେର୍ ଗୁଟେ ନୂଆ ଜିମ୍ମେଦାରୀ, ମାନେ ସବୁ ଜାଗାରେ ଗୁଟେ ଗୁଟେ ନୂଆ କର୍ତ୍ତବ୍ୟ। ତାପରେ ଯେତେବେଲେ ଭାବବ, ହଁ, ଛୁଆ ପିଲା ଟିକେ ଟିକେ 2-4 ବର୍ଷ ହେଇଯାଉ, ତାପରେ ବୁଲାବୁଲି କର୍ମା, ଏସ୍ କର୍ମା, ଜିନ୍ଦଗି ପୁରା ମାନେ ଏସ୍ ଥି କର୍ମା, ସେତେବେଲକେ ଫେର୍ ଗୁଟେ ଜିମ୍ମେଦାରୀ ଆସିଯିବା। ଛୁଆମାନକେ ପାଠ୍ ପଢ଼ାବାର୍, ଛୁଆମାନେ ଭଲ୍ ପଢ଼ବେ, ଭଲ୍ ବଢ଼ବେ ବେଲେ ଯାଇକରି ଭଲ୍ ଲାଇଫ୍ ଷ୍ଟାଇଲ୍ ବନବା। ଆମର୍ ବାଗି ଗୁଲଗୁଲା ଦରିଦ୍ର ହେବା, ଇ ଜିନିଷଟା କେନ୍ ବୁଆ ମା ବି ନାଇଁ ଚାହୁଁଥିବେ। ତ ଆମେ ବି ସେ ଜିନିଷଟାକେ ଚାହେମା। ତାପରେ ଯେତେବେଲେ ଛୁଆମାନେ କିନି ବଡ଼୍ ହେଇଯିବେ, ବିହା ବରପନ୍ ସାରି ଦଉଁ ବୋ, ତାପରେ ବୁଲମା। ତାପରେ ବିହା ବରପନ୍ ସାରି ଦେଲ କିନି, ତାରପରେ ଆର୍ ଜିନ୍ଦଗି ଝଣ୍ଡେ ଅଣ୍ଟା ଦୁଖା, ଗୋଡ଼ା ଦୁଖା, ଜୀବନ ସାରା ଆର୍ ବୁଲି ଯାଇ ନାଇଁ ପାର, ଆର୍ ତମର୍ ଜିନ୍ଦଗି କେବେ ଜିଇଁ ନାଇଁ ପାର। ଆର୍ ଅଧିକାରର କଥା, ଅଧିକାର ବେଲେ କିନି ତମର୍ ଶାଶ୍ ଶଶୁର୍ ଘରେ ବି କିଛି ଅଧିକାର ନାଇଁ ଥାଏ। ଯେତେବେଲେ ଅଧିକାର ତମେ ଜତାବାର୍ ଲାଗି ଯିବ, ସେତେବେଲେ କହେବେ, ଏ ତୁଇ ପର୍ ଘରୁ ଆଇଛୁ। ସେ ପର୍ ଘର୍ ବି ପର୍ ହେଇ ସାରଲା ନା କେବେଠାରୁ। ନିଜର୍ ଘର୍ ବଲବା ତ ନିଜର୍ ମାନେ ଇଜ୍ଜତ୍ ବଲବା ଜିନିଷ୍ ହିଁ ନାଇଁ ଥାଏ ଟୁକେଲ୍ ମାନକର୍ ପାଖେ। କେନ୍ ଲାତେ ମାରିଦେଲେ ବି ସେ କୁକୁର୍ ବାଗି କୁଇଁ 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 ହେଇକରି ଆସିକରି କିନି ଫେର୍ ହେନ ହିଁ କାମ୍ କରବ। ତମର୍ ଶାଶ୍ ଗୁଏଲ୍ ଦଉ, ତମର୍ ଶଶୁର୍ ଗୁଏଲ୍ ଦଉ, ତମର୍ ଘଏତା ପିଟୁ, ଫେର୍ ବି ତମେ ରାନ୍ଧି ବାଢ଼ି କରି ବିଚରେକେ ଆଁଖିର୍ ପେନ୍ ପୁଛି ପୁଛି କରି ୟାର୍, ପୁଛି ପୁଛି କରି ଫେର୍ ଦେବ ରାନ୍ଧି ବାଢ଼ି କରି। ଇଟା ମୋର୍ କଥା ନାଇଁ ହେଲେ ବି କିଛିଟା ଟୁକେଲ୍ ଲୋକର୍ କଥା ମୁଇଁ ପୁରା ଭେଦଲା ବାଗି କଥା କହୁଛେଁ, ହେ କିନି, ସତ୍ କଥା କିନି? ତ ସେଟା ଗୁଟେ କଥା ହେଲା। ତାର୍ ପରେ କିନି ନିଜର୍ ଅଧିକାର ତ କେନ୍ ଜାଗାରେ ନାଇଁ ଥାଏ। ବାକି ସେ ଶାଶ୍ ଶଶୁର୍ ଯେତେବେଲେ ବୁଢ଼ା ବୁଢ଼ୀ ହେଇଯିବେ, ତମକେ କେବେ ଭଲ୍ ପଦେ କଥା ନାଇଁ କହିଥିବେ, ତମକେ ସବୁବେଲେ ମାନେ ହୀନ୍ କଥା କହୁଥିବେ, ନିଜର୍ ଟୁକେଲ୍ ମାନକେ ବଡ଼୍ କରୁଥିବେ। ତ ସେତେବେଲକେ ଯଦି ତମେ କିନି ବୁଢ଼ା ବୁଢ଼ୀ ଝାଡ଼ା ବାନ୍ତି ହେଇକରି ମରୁ, ତାର୍ ମୁଇଁ କାଁ ପଚରାମି? ଇ କଥାଟା ଯେତେବେଲେ ତମର୍ ମନ୍ ଭିତରେ ଆସ୍ବା, ସମାଜ୍ ବାଲେ ଆସିକରି କାଁ କହେବେ? ପିଲା ଗୁଟେ ପେଇଥିଲା ବୋଲି ସିନା ତୁଇ ଆଇସୁ, ନାଇଁ ହେଲେ ତୁଇ ଆଇସ୍ଥିତୁ? ହୟତ ପିଲା କାଏଁ ଯେ ପଉଥିଲା, ପିଲା କାଏଁ ଯେ ପଉଥିଲା ସେ ଶାଶ୍ ଶଶୁର୍? ପିଲା ନାଇଁ ପେଇଥିତା? ଯଦି ପିଲା ପେଇଥିଲା ତ ପର ଟୁକେଲ୍ କାନି, ଟୁକେଲ୍ ବାଗି ବି ତ ରଖବାର୍ ଜରୁରୀ ଥିସି ନା। ତ ସେତେବେଲକେ ସେଟା ଗୁଟେ ପ୍ରବଚନ୍। ମାନେ ସବୁ ଜାଗାରେ କିନି ଟୁକେଲ୍ ମାନକର୍ ବସ୍ ଜିମ୍ମେଦାରୀ ଥିସି, ଯେନ୍ ମାନେ କି ସବୁ ଜିନିଷଟାକେ ନିଭାସନ୍, ବହୁତ ଭଲସେ ବି ନିଭାସନ୍, ବାରଟା କଥା ଶୁନିକରି ବି ନିଭାସନ୍। ନାଇଁ ନିଭେଇ କରି ବାଟ୍ ନାଇଁ ନା, କାରଣ ଟୁକେଲ୍ ମାନକେ ଭଗବାନ ସାୟଦ୍ ହେଥିର୍ ଲାଗି ହିଁ ବନେଇଛେ। ଆର୍ ଯଦି ଇ ଜିନିଷଟା ତମେ ନାଇଁ କର, କିଛି ବି ନାଇଁ କର ବୋଲିକରି ଯଦି ବୁଆ ମାକେ ବୃଦ୍ଧାଶ୍ରମ ଥି ଛାଡ଼ିଦବ, ସେତେବେଲକେ କିଛି ସମାଜସେବୀ ଆସବେ ଆର୍ କିନି ସେମାନେ କହେବେ ଯେ ହଁ, ବୁଆ ମା ଏନ୍ତା କରି ବଢ଼େଇଥିଲା, ହେନ୍ତା କରି ବଢ଼େଇଥିଲା, ବୃଦ୍ଧାଶ୍ରମ ଥି ଛାଡ଼ିଦେଲେ। ଇଟା ଗଲତ୍ କଥା। ଆକ୍ଚୁଆଲି ବୁଢ଼ା ବୁଢ଼ୀ ବେଲକେ ନାଇଁ ଛାଡ଼ବାର୍ କଥା ବୋ। ଆକ୍ଚୁଆଲି ପିଲା ନିଜେ 50% ଜିମ୍ମେଦାରୀ ନିଭାବାର୍ କଥା। ଯଦି ବହ ଯଦି ନିଭଉଛେ ବେଲେ ପିଲା ବି ନିଭାବାର୍ କଥା, କାରଣ ପିଲାକେ ସେମାନେ ପୁଷି ପାଲି କରି ବଡ଼୍ କରିଛନ୍, ତାକର୍ ପ୍ରତି ସେ ପିଲାର୍ ମନ୍ ଭିତରେ କିନି ଫିଲିଙ୍ଗସ୍ ଆସବାର୍ କଥା। ଲେକିନ୍ ବହକେ ତ ନାଇଁ ବଢ଼ାବାର୍ ନା, ତ ଫିଲିଙ୍ଗସଟା କେନ୍ ଆଡ଼ୁ ଆସବା? ବହର୍ ମନ୍ ଭିତରେ କେନ୍ ଆଡ଼ୁ ଆସବା ଫିଲିଙ୍ଗସ୍? ତ ବୃଦ୍ଧାଶ୍ରମ ଥି ନାଇଁ ଛାଡ଼ବାର୍ କଥା, ଇଟା ବହୁତ ଗଲତ୍ ଜିନିଷଟେ ହେ। ମୁଇଁ ତ ଇଟା ସପୋର୍ଟ ବିଲକୁଲ ବି ନା କରେ, କେନ୍ଥିର୍ ଲାଗି ପିଲାର୍ ଭୁଲ୍ ନ ଥିସି, ମୋର୍ ହିସାବରେ ପିଲାର୍ ଭୁଲ୍ ଥିସି। ସେନ ବି ଲୋକ୍ ଆସିକରି କହେସନ୍ ଯେ ହଁ, ତାର୍ ବୁଆ ମାକେ ନି ପଚରାବାର୍, ଶାଗ୍ ତୁନ୍ ଗୁଟେ ନି ଦେବାର୍, ଖାଏବାକେ ନି ଦେବାର୍, ଭାତ୍ ପଖାଲ୍ ଦୁରା ନି ଦେବାର୍। ତ ବହ କିନି ମାନେ 90% ଜିମ୍ମେଦାରୀ ନିଭାସି, 10%ରେ କିନି ସେ ମୁନୁଷ୍ ପିଲାକେ ଚିଏଁ ଯାଏସି ହେଲା। ତ ହେଥିର୍ ଲାଗି କିନି ସାୟଦ୍ ବୁଆ ମା ମନକେ ବୃଦ୍ଧାଶ୍ରମେ ଛାଡ଼ି ଦଉଛନ୍ ଲୋକମାନେ। ନାଇଁ ହେଲେ ବହ ମାନେ କାଏଁ ଯେ ହେନ୍ତା କରତେ ବୋ, ନାଇଁ କରତେ, ମତେ ହେନ୍ତା ନାଇଁ ଲାଗେ। ମୁଇଁ ତ ମୋର୍ ଶାଶୁ ଶଶୁରକେ ନାଇଁ କହେଁ ଭାଇ, ଗୁଏଲ୍ ଗୁଲା ପଦେ ଦେସି ପଛେ। ମତେ ପ୍ରେମ ହେଲା ଦିନୁଗା ଲାଗୁଛୁ ଆରୁ ସୁନ୍ଦୁରା। ଯେତେ ଯାଏଁ କଲେ ବି ତ ଢମାନକା। ମତେ ପ୍ରେମ ହେଲା ଦିନୁଗା ଲାଗୁଥିଲ ଆଗେ ସୁନ୍ଦରା, ଏବେ ମତେ ନାଇଁ ଲାଗବାର୍ ନା। ଏବେ ଲାଗୁଛେ ଗନ୍ଧରା ବଲ। କେନ୍ତା ଗଲ? କେନ୍ତା ଜାନସ ବଲସି? କାଏଁ ଶାଗ୍ ସୁଗ୍ ଆନିଛ କାଏଁ? ସେମି ଆନିଛେ। ମିର୍ଚା ଯେଡ଼େ ବଡ଼ ବଡ଼ ଦିଶଛେ ତ। କଞ୍ଚା କି ଦିଶେ? दिस मिर्चा खाएंगा अनसी, धर। ଖାଇ ଦେ। ଚାବ୍, ଚାବ୍, ଚାବ୍। What this ମିର୍ଚା? ଖାଇଦେଲେ ହେବ ପର୍ଚା। କାଏଁ ଯେ କରୁଛ ଛୁଜାତେ ପଇସା ପତର ଖର୍ଚା? ଆନ୍ ଦେ। ଦେ, ଭାଜମି। ୱାହ, କବାର୍ କାମ୍ ସରଲା ଏବେକା। ଆରୁ ଘରର୍ କାମ୍ନୁ ତ ଫୁରସତ୍ ନାଇଁ ମିଲବାର୍, ମୋର୍ ନିଜର୍ କାମ୍ କେତେବେଲେ କରମି? ଆଗେ ଯେ ମୁଇଁ ଦୁନିଆ ସାରା ଜିନିଷ୍ ବନାହେଁ, ଯେନ୍ଟା ଗୁଟେ ନୂଆ ଜିନିଷ୍ ମୁଇଁ ଭିଡିଓ ଦେଖମି କିନି, ମୁଇଁ ସେଟା ବନାମି। କ୍ରିଏଟିଭିଟିର ଖଜାନା ଥିଲା ମୋର୍ ଦିମାଗ ଭିତରେ। ବେଶୀ ମତେ ଭୋକ୍ ଲାଗୁଛେ। ବେଶୀ ଭୋକ୍ ଲାଗୁଛେ, ଦେଲ୍ ଆର୍ ଭାତ୍ ରାନ୍ଧିଛେଁ। ଖାଇଦେମା ସୁରକୁଟି ସୁରକୁଟି। ଗୁଏଲ୍ ବୋଇଲେ କାଣା, ତୁ ତୁ ମେଁ ମେଁ ବାଲା ଗୁଏଲ୍ ବୋଇଲ କେଁ, ହେନ୍ତା ନାଇଁ ସେ। ବେଲେ ଦେଖ, ମା'କେ କହେମି ଯେ ତମେ ବନେ କରି ରାନ୍ଧ କିନି ଗୋ, କାଁ କାଁ ବନେ କରି ନାଇଁ ରାନ୍ଧଛ, ତାର୍ ଦଦା ସବୁବେଲକେ ଗୁଏଲ୍ ଦଉଥିସନ୍ ଯେ ବଲମି। କି ବାପାକେ ବି କହେମି ଯେ ତମେ ସବୁବେଲେ ଖାଇଲା ବେଲେ କାଏଁ ଯେ ଗୁଏଲ୍ ଲାଗୁଥିସ, ଗୁଏଲ୍ ନାଇଁ ଲାଗତ ଆର୍ ଖାଏତ, କଲେ କଲେ ଯେନ୍ତା ହେଲେ ହେନ୍ତା, ପେଟ୍ ଭିତରକେ ବେମାର୍ ଯାଏସି। ତ ହେନ୍ତା କଥା ମାନେ କହେସି। କାଣା ଗୁଏଲ୍ ବୋଲଛ କି ମାରପିଟ୍ ବାଲା, ଏନ୍ତା ପୁରା ମହାଭାରତ ବାଲା ଗୁଏଲ୍ ନାଇଁ ଲାଗୋ ବୋ, ଏନ୍ତା ବିଲକୁଲ୍ ନାଇଁ ସେ। ପଦେ ଅଧେ କହେସି ମୁଇଁ। ଆରୁ ଆମେ ତ ଗୁଟେ ତି ଥିଲା ବେଲେ ତ ମୁଇଁ କେବେ ବି ନାଇଁ କହୁଥିଲି, ଆର୍ କେବେ ବି ମୋର୍ ଶାଶ୍‌କେ କାମ୍ ବି ନାଇଁ ବର୍ଗୁଥିଲି କି କାମ୍ ନାଇଁ କରିଦଉଛନ୍, ସେଟା ନାଇଁ କରିଦଉଛନ୍, ହେଟା ନାଇଁ କରିଦଉଛନ୍, ମୁଇଁ କେବେ ବି ନାଇଁ କହି। ଇଟା କସମ୍ ସେ ମୁଇଁ ମିଛ୍ କଥା ନାଇଁ କହେବାର୍। ସୋସିଆଲ୍ ମିଡ଼ିଆରେ ମୁଇଁ ମିଛ୍ କଥା କହିକରି କାହିଁ ଜିତିକରି ଯିମି କହ? ତ ସେମାନେ ତାକର୍ ମନେ ମନେ ଏଖା ଭିନେ ହେଇଥିଲେ, ଆର୍ ସେମାନେ ତାକର୍ ମନେ ମନେ ଏଖା ଅଲଗେ ରାନ୍ଧି ଖାଇଥିଲେ। ଆମେ କହି ବି ନାଇଁ ଥାଇ ଯେ ଅଲଗେ ରାନ୍ଧି ଖାଅ ବୋଲିକରି ହେନ୍ତା। ତ ସିରିୟସ୍ କଥା ତ ସିରିୟସ୍ ନା ଭାଇ, ନାଇଁ ହେଲେ ଫେର୍ କିଏ ଗଲତ୍ ବି ବୁଝି ପକାସନ୍, ତ ହେଥିର୍ ଲାଗି ମୁଇଁ କହିଦଉଛେଁ। ତ ବସ୍, ସେଟା ଥିଲା କଥା। ଆରୁ ଇନ କିନି ଶାଗ୍ ତୁନ୍ ଟିକେ ଗରମ୍ କରିଦଉଥିନି। କାଲି କିନି ଚିକେନ୍ ଟିକେ ରାତିରେ ରନ୍ଧା ହେଇଥିଲା ବେଲକି କିନି ହେଟା ଗରମ୍ କରିଦେସିନି। ଆର୍ ଇନ କିନି ପ୍ରେସର୍ କୁକର୍‌ରେ ମୁଇଁ ମଟର୍ ଚନା, କାବୁଲି ଚନାକେ ସିଝାମି ବୋଲିକରି ହେଟା ମୁଇଁ ଦାଏଲ୍‌କେ ଗଞ୍ଜ ଗୁଟେରେ ଚେଞ୍ଜ କରିଦେନି। ଦେବ୍ ଇଟା ଆସିଥିଲା ବେଲକି କିନି ଭାତ୍ ଖାଇବା ଟାଇମ୍, ଆରୁ ସାଙ୍ଗେ ହିଁ ଭାତ୍ ଖାଏସୁଁ। ଆରୁ ମୁଇଁ କେବେ ବି ମୋର୍ ଶାଶୁ ଶଶୁରକେ କିଛି ଥି ଇଟା ନାଇଁ କହି କି ଆମକେ କିଛିଟା ରଖି ନାଇଁ ଦେବାର୍, ଆମେ ତମକେ କାଏଁ ଯେ ଦେତୁଁ, ଆମକେ କାଣା ରଖି ନାଇଁ ଦେବାର୍, ଆମେ କାଏଁ ଯେ ତମକେ ଇ ଜିନିଷଟା କରିଦେତୁଁ, ଏନ୍ତା ମୁଇଁ କେବେ ବି ନା କହେଁ। କାଏଁଥିର୍ ଲାଗି କି ସେମାନଙ୍କର୍ ପାଖେ ତ ନିଜର୍ ପାଖେ ନାଇଁ ଥିଲା ନା, ଆର୍ ସେମାନେ କାଏଁ ଯେ କାଣା ରଖିଦେବେ? ଯାହା ବି ଅଛେ ହେତି ଆମେ ଯାହା ବି କରିପାରମା ନି କେଁ କାଲ୍‌କେ ହେଇଟା କର୍ମା ବୋଲସି ମୁଇଁ। ଆରୁ ବେଶୀ କିଛି ତ ନାଇଁ କହେଁ, ଲେକିନ୍ ଥିସନ୍ ବୋ ଏନ୍ତା, ଆମକେ ଯେତେ କରିଦେଇଥିଲେ ବି ଆମକେ କାଣା କରିଦେଇଛୁ ଏନ୍ତା ତ ବୋଲସନ୍ ଏଖା, ମୁଇଁ କିଛି ଲୋକ୍‌କେ ଦେଖିଛେଁ ବି। ତ ସେ କଥା ସାଇଡ୍ ମାରନ୍। ବାକି ଇଟା ଗୁଟେ କଥା ଯେ, ବହ ସବୁ ଜିନିଷଟା କରସି, ଫିର୍ ବି ବହକେ ଟିକେ ବି ନଜର୍ ବୋଲି କରି ନାଇଁ ଦେଖନ୍। ଆରୁ ଆମର୍ ତ ଇଛନ୍ ହେନ୍ତା କିଛି ନାଇଁ ହେ, ଆରୁ ମୁଇଁ ହିସା ଟେହେରା ବଲବା ଜିନିଷଟା ନାଇଁ ହୁଏ କେବେ ବି। ଯେନ୍ ହେସି ସେ ହେସି, ଆରୁ କାଣାକେ କହେମି। ବାକି ମୁଇଁ କେବେ ବି ହିଂସା ଟେହେରା ଏନ୍ତା କିଛି ବି ନାଇଁ ହେବାର୍। ସେ ମଲା ଦିନ୍‌କେ ଦେଖାଯିବା। ଆରୁ ଏକ୍ଚୁଆଲି କିନି ପିଲାମାନେ ହିଁ ଲାଗ୍ସି ଯେ କିନି ମଲା ଦିନେ ବହ ସବୁ ଜିନିଷଟା ଯେତେବେଲେ କରସି, ଝାଡ଼ା ବାନ୍ତି ହେଇକରି ଯେତେବେଲେ ମରସନ୍, ହେତେବେଲକେ ସକଲା ବଟଲା, କପଡ଼ା ଲତା ଅଖଲା, ସବୁ ଜିନିଷଟା ବହ କରସି। ତ ବହକେ ବି ଟିକେ ଇଜ୍ଜତ ସମ୍ମାନ ଦେବାର୍ କଥା। ତାର୍ ଅଧିକାର ଥାଉ ନାଇଁ ଥାଉ, ଫିର୍ ବି ଅଧିକାର ଦେବାର୍ କଥା। ମୁଇଁ ଏତ୍କି ଜାନ୍ସି, ତ ବହୁତ୍ କିଛି ନାଇଁ କହେଁ, ରହିଲି।